ତ hello guys, welcome back to my Khetia Sahu vlog YouTube channel. ତ ଗାଇସ୍, ଆଚ୍ଛା ଗାଇସ୍, ଆଜ୍ ଯାଦୁ ଦେଖମା ଆମେ। ତ ଗାଇସ୍, ଆଜ୍ ଯାଦୁ ଦେଖମା। ତ ଇଥି ଯାଦୁ ଦେଖମା ଆମେ। ଇ ଛୁଟେ ଥି ଦେଖୁଛ, କାଣା ଜାନିଥିବ ରେ, କାଣା କହି ଲାଗ୍ବା ନି, କାଣା କହି ଲାଗ୍ବା ଏଟା ନା, କାଣା କହି ଲାଗ୍ବା ଜାନିଥିବ ରେ କାଣା ହେଇଛେ। ତ ଗାଇସ୍, ଆମେ ଆର୍ କି ଛୁଟେ ଥି ଯାଦୁ ଦେଖମା ଆଜ୍। ତ ଯାଦୁ ଦେଖାବି, ଯାଦୁ ଦେଖବାର ଅଗାଣୁ ପହେଲେ ସବସ୍କ୍ରାଇବ୍ କର, ତାର୍ ବାଦ୍ ଲାଇକ୍ କର। ହେ ନି, ଭିଡ଼ିଓ ମାନେ ଶେଷ ବନଉଛେ କାଏଁ? ମେହନତ ଲାଗୁଛେ, ଏଡିଟ୍ କରୁଛେ, MB ଲାଗୁଛେ କେତେ ଜାନଛ? ଏଡିଟ୍ କରଲା ବାଦ୍ MB ଲାଗୁଛେ, ଚାର୍ଜ ସରୁଛେ, ଏଠି ମୋବାଇଲ୍ ଗରମ, କେତେ କଥା। ବେଲେ ସୋଚ୍, ଭିଡ଼ିଓ ବନାଲେ ସୋଚ୍ କାଏଁ? ତ ସବସ୍କ୍ରାଇବ୍ କର ପହେଲେ, ସବସ୍କ୍ରାଇବ୍ କର ପହେଲେ। ସବସ୍କ୍ରାଇବ୍ କରି ସାରଲା ବାଦ୍ ଯାଦୁ ଦେଖମା ଆମେ। ଆଉ ଯାଦୁ ଦେଖମା। ପହେଲେ କର, ଜଲଦି କର। ଦେଖ, ଧୂପ୍ କଲର୍ ଥିବା, ଆଗେ ଲାଲ୍ ଥିଲା, ତାର ଧୂପ୍ କଲର୍ ହେଇଛେ, ଧୂପ୍। ସବସ୍କ୍ରାଇବ୍ କର ଜଲଦି, କାଁ କାଁ ଲାଲ୍ ବି ସବସ୍କ୍ରାଇବ୍ କର, ଲାଇକ୍ କର, ଏନ୍ତା ଲାଇକ୍ କର, ଏନ୍ତା ଲାଇକ୍ ଥିବା, ଲାଇକ୍ କର, ତାର୍ ବାଦ୍ ଆମେ ଯାଦୁ ଦେଖମା। ପହେଲେ କର, ଜଲଦି କର, କରଲ, ଜଲଦି କର, ଜଲଦି କର, କରଲ, କରଲ କି ଦେଖ, ଦେଖ, ଲାସେ ବି କର, ଦେଖ, ଯେ ନି କରି, ଜାନୁଛେ ନି କରି, କରି ଜାନୁଛେ ନି କରିଥିବ, ଅଧା ସୋଚ୍ ଖାଲି ଦେଖୁଥିବ। ତ ଦେଖ, କହି ଦେଉଛେ ହେଲେ ବି ନି କର ତ କାଁ କର୍ମା, ମୁଇଁ କାଁ କରି ପାରବି କେଁ କର, ତମେ କାନେ କରବ, ତମର ହାତେ ଅଛେ ମୋବାଇଲଟା। ତ ଗାଇସ୍, ଦେଖ ଯାଦୁ, 1 ନମ୍ବର ଦେଖ, 1 ନମ୍ବରରେ ଏନ୍ତା କରବ, ତାର୍ ବାଦ୍ ଏନ୍ତା କରବ, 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 କରବ। ଯାଦୁ। ଯାଦୁ ଦେଖଲ ତ? ତ ଗାଇସ୍, ଯାଦୁ ଦେଖ, ପୁରା ଲାଲ୍ ଦେଖ, ଯାଦୁ ଦେଖଲ ତ, ଯାଦୁ। ଯାଦୁ ଦେଖଲ ନି କହ। ତ ତମେ ବି ଏନ୍ତା ଘରେ ଥିବ ନି ହେ, ଏନ୍ତା କରି ଦେଖବ। ଆନବ ଗୁଟେ ଏନ୍ତା ଲାଲଟା, ଲାଲ ବୋଇଲେ ଏନ୍ତା, ହଁ, ଏନ୍ତା ଆନବ। ତାନୁ 1, 2, 3 କରବ, ନା ଚାପବ। ଦେଖ, ଯାଦୁ ଦେଖବ, ଯାଦୁ। 1, 2, 3 କରବ। ଯାଦୁ ଦେଖବ, ଯାଦୁ। ଲାଲ ଯାଦୁ, ଲାଲଟା ଦେଖ। ଲାଲଟା ଦେଖଲ କି ଯାଦୁ ପୁରା। ତ ଗାଇସ୍, ସବସ୍କ୍ରାଇବ୍ କର, ସବସ୍କ୍ରାଇବ୍ କର ଜଲଦି। ଦେଖଲ ଯାଦୁ, ସବସ୍କ୍ରାଇବ୍ କର, ଲାଇକ୍ କର ଜଲଦି। ଭିଡ଼ିଓ ବନାଲି ସୋଚ୍ ବନା ଟିକେ, ହେଁ, ଜଲଦି ସବସ୍କ୍ରାଇବ୍ କର। ହେନା କରବ ଯେ ହେବା କେଁ? ରବଣା ବସି ଦେଖ ଗାଇସ୍, ଏଟା ଦେଖ, ଦେଖ, ଟକଲା ମୁହାଁ ଦେଖ। ତ ହ୍ୟାଲୋ ଗାଇସ୍, ଯାଦୁ ଦେଖଲ। ତ ଗାଇସ୍, ଫେର୍ ଅଲଗା ନେକ୍ସଟ ଫେର୍ ଆଉ ଗୋଟେ ଯାଦୁ ଦେଖମା। ତ ହେତ୍କି ଲାଗି ଫେର୍ 1, 2, 3, ବାଏ।